ଆଜି ବରାତି ଜାନିଛୁ କି ଏକଲାଟା। ଆଜ୍ ମୋର୍ ଦେହ ମୁଣ୍ଡ ପୁରା ବସି ଯାଉଛେ, ପୁରା ଗୋଡ଼ ହାତ ଟପକି ଯାଉଛେ ରେ। କାଲି ନାଗିନ ଖେଲୁଥିଲୁ ଆର୍ ଉଣ୍ଡୁଥିଲୁ ଯେ କେନ୍ତା? ବୀନ୍ଟା କେନ୍ ବଜୁଥିଲା, ହେଟା କେନ୍ତା ନାଇଁ କହେଲୁ? ଛାଡ଼, ବରାତି ନାଇଁ ହେସି ନା ହେଟା, ତୁ ବରାତିଟା କେ ହିସାବ କରସୁ କେଁ ଯେ? ଦେଖ, କାଣା କର୍ମା ଆଜି ଯେ, ସେଟା ଚିନ୍ତା କର, ଯେନ୍ ଗୋଡ଼ ହାତ ଚେଉଁଛେ, ସେଟା କି ଟିକେ ନାଇଁ ଉସରା ଲେଗେ। ହେଟା ତ ମୁଇଁ ଗଲା ଭାବୁଛେ ଯେ ଟିକେ ମଦ ପାନି ଟିକେ ହେଇଯାତା ବୋଲେ, କାଲି ଯେ ଦେହ ମୋର୍ ବସଲା ତା, ଆଜ୍ ପଛା ଲାଗତା, ପୁରା କଟକଟେଇ ଯାଉଛେ। ଇନେ କେନେ ଗୁଟେ ଦେଖମା କେଁ? ଇନେ ତ ଦେଖମା, କୁଛି ଆନିଛେ ବୁଲୁଥିଲା ଟୋକାଲି। ଓଏ, କୁଛି ଆନିଛେ ତ ଅବଶ୍ୟ, ଇଟାନେ। ହେଁ? ଆସ। ହଁ, କାଁ ଅଛି? ତମକେ ମାଲ୍ ଦରକାର ତ? ହଁ, ପିଇବାଟା ଅଛି କେନେ, କେନେ କୁଛି ଆନିଛେ ପରେ? କେନେ ଅଛି? ତମକେ କେତେ ଦରକାର? କେତେ ନି କହନା ବୋ। କେନେ ଅଛି ଏଟା ପହେଲା କହନା। ଏ ବାବୁ କରେ। ଲାଲ ଶାଢ଼ୀ, ଏ ଶାଢ଼ୀ, ଶାଢ଼ୀ ରେ, ନେଇ ପିନ୍ଧବୁ ଲାଲ ଶାଢ଼ୀ, ତୋର ନାକେ ଦେମି ପାଡ଼ି ରେ, ହାୟ ରେ, ହାୟ ରେ, ମୋର୍ ମଟର ଗାଡ଼ି। କଲେ କଲେ ଚାଲ ଧରିଛେ ମୁଇଁ ତୁମର ମଟା। ଏ ବାବୁ କରେ। ଏ ବାବୁ। ହଁ। ତା ଏ, ଜୟ। ପୁରା ମାତାଲ ହେଇଛେ ପିଇ ନାଇଁ। ପୁରା। ତା ଏ ହେ। ହଁ। ଇନେ ସେ ମାଲ, ମାଲ କେନେ ମିଲଛି, ମାଲ, ମାଲ? କାଁ ବୋଲଛୁ ବେ? ଆମର ଗାଁ ଟୁକେଲକୁ ମାଲ କହୁଛୁ? ଏ ମୋର୍ ବା, ମାଲ ବୋଇଲେ ମାଲ ନାଇଁ ସେ, ମଦ କୁଚିଆ ଯେନ୍ ବିକ୍ରି ମିଶାଛେ, ସେ ମଦ ପଚରୁଛୁ। ଇଚି ଯେ ମତେ ଚରେଇ। ହେନ୍ତା ବଲ୍। ଏଟା ସେ ଇଆଡ଼େ ମିଲୁଛେ। ସେ ନେ? ହଁ, ସେ ଆଡ଼େ ହେଲା। ସେ ଆଡ଼େ ବୋଇଲେ ଫେର୍ କେନ୍ ଆଡ଼େ ଯେ ରେ ବୁଆ? ହଁ, ତୁଇ ଚାଲ୍ ତ, ତୋର ବାଟେ ତୁଇ ଚାଲ୍। ହଁ, ମୁଇଁ ଜାନି। ଯୁ। ଏ ରେ ଲାଲ ଶାଢ଼ୀ। ଡମରୁ ଦା, ଓ ଡମରୁ ଦା। ତମେ ତ ମୋର୍ କଷ୍ଟମର ବାଗିର୍ ନାଇଁ ଲାଗବାର୍। ଇ ଡମରୁ କହୁଛେ ଆମକେ ବୁଲିସି ବୋଲି ସୋର୍ ପାଇଲା କିରେ? ହଏ, ହଏ, ମତେ ବି ତ ହେନ୍ତା ଲାଗୁଛେ। ମୁଇଁ ଜାଣା ଭାବୁଛେଁ, ତୁଇ ଜାଣା ଭାବୁଛୁ। ହଏ, ହଏ, ମୁଇଁ ବି ତ ହେଟା ଭାବୁଛେଁ। ଏ ଡମରୁ, ଆମକେ କାଲିଆ ତ କହେଲା, ହେନକେ ଯ ବୋଲି କହେଲା, ଯିନକେ ଏନୁ। କାଲିଆ? ହଁ, କାଲିଆ ତ କହେଲା। ହଁ, କେନ୍ ପ୍ରକାର ମାଲ୍ ନେବ ଖାଲି କହ। କେତେ ପ୍ରକାରର ମାଲ୍ ଅଛେ ଯେ? ତିନ୍ ପ୍ରକାର ଅଛେ। ଗୁଟେ 10 ଟଙ୍କିଆ ମାଲ୍, ଗୁଟେ 20 ଟଙ୍କିଆ ମାଲ୍, ହଁ। ଆଉ ଗୁଟେ 30 ଟଙ୍କିଆ ମାଲ୍ ଅଛେ। ବଇ, ତିନ୍ ପ୍ରକାର ମାଲ୍ ଅଛେ? ହଁ। ଯେ ଇନ ତିନ୍ ପ୍ରକାର, ଇଟା କେନ୍ତା ହିସାବେ ଟିକେ କହ। 10 ଟଙ୍କିଆଟା କେନ୍ତା? 10 ଟଙ୍କିଆଟା ପିଇବ କି ନି? ହଁ। ପୁରା କୁଚୁଡ଼ୁ ପାଏନ୍। ଆରେ, 20 ଟଙ୍କିଆଟା? 20 ଟଙ୍କିଆଟା? ହଁ। ମାରିଦେବ ଗୁଟେ ଗିଲାସ ବଏଲେ କି ନି, ପୁରା ଚକ୍ କରବାର କି ନି, ଜୀବନ ପଲେଇ ଗଲା ଏନ୍ତା ଲାଗ୍ବା। ଇ ବୁଆ। ଜୀବନ ପଲେଇ ଗଲା ଏନ୍ତା। 30 ଟଙ୍କିଆଟା କେନ୍ତାଟା? 30 ଟଙ୍କାର ମାଲ୍ ମାରଲା କି ନି, ଘରକେ ଯିବାକେ ନି ପଡ଼େ। ଆର୍ କେନକେ ସେ ଯିମୁ? ଘର ଲୋକ୍ ନିଆ ହେବେ ବୋ ତତେ। ଏ ବୁଆ। କଡ଼ା କଡ଼ା ରଖିଯିବୁ ତୁଇ ହେନ୍ତା ହେଲେ। କେନ୍ଟା ନେବ କହ? 10ର ନେବ କି 20ର କି 30ର? କହ। କହେମି? କହ, କେନ୍ଟା ନେବ କହ। କେନ୍ଟା ନେମି କହେମି? ହଁ। ଉଠ, ଉଠ। ଆରେ ଡମରୁ, ତୁଇ ହେତେ ଦିନ କେନ୍ ଡମ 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 କରୁଥିଲୁ? କିଏ ରେ ତୁଇ? ବେ, କିଏ ରେ ତୁଇ ବୋଲି ଆସି? ତତେ ପକଡ଼ାଇବାର ଲାଗି କେତେ ସେଠି ପଣ ଲଗେଇଛେଁ। ଜାନଛୁ, କେତେ ମେହନତରେ ତତେ ଆଜି ଧରିଛୁଁ। କେନ୍ ତୁଇ? ହେଁ? କିଏ ମୁଇଁ? ଦେଖା କିଏ ଯେ ଆମର? Local police, Markanda, inspector speaking, www.com, odisha.com, live telecast.in। ତୁଇ ସେ କିଏ ରେ? ହେଟା ନା ମୁଇଁ। ବୋଲେ ତମେ ଦୁଇଟା ପୁଲିସ କେ? ଶୁନ୍ ତ, ଆଜି ଗୁଟେ ଆମେ ପ୍ଲାନ୍ କର୍ମା। କାଣା ବୁଝଲୁ? କାଏଁଟା କର୍ମା? ନିଶାକେ ଖତମ୍ କର୍ମା। ନିଶାକେ ଖତମ୍ କର୍ମା ହେଲେ କେନ୍ତା କର୍ମା, ସେ ଜିନିଷଟା କହେବୁ। ତୋର୍ ନେ ପରେ ଇ ଆଇଡିଆ ସବୁ ପୁରିଛେ। ସେଥିର୍ ଲାଗି ତତେ ମୁଇଁ ଇଟା କହୁଛେଁ ଯେ କେନ୍ତା ଖତମ୍ କର୍ମା ସେ ଜିନିଷ, ବୁଝିପାରୁଛୁ ତ? ଇ ନିଶା ଖତମ୍ ନାଇଁ କରବା ତ ଆମର୍ ଦେଶ୍ କେଭେ ବି ଉନ୍ନତି ନାଇଁ କରି। ହଁ। ଇ ନିଶାର୍ ଲାଗି ସବୁ ପିଲାମାନେ ବରବାଦ୍ ହେଇଛନ୍। ଇ ନିଶାର୍ ଲାଗି ମର୍ଡର କରିଦଉଛନ୍, କେତେ ଲୁଟୁଛନ୍, କେତେ ମଦ ପିଇ କରି ମାଇଝି ମାନକେ ପିଟୁଛନ୍ ତାକର୍ ଘଏତା ମାନେ। କେତେ କ୍ରାଇମ୍ ହଉଛେ ଦେଖୁଛୁ ତ? ବହୁତ କ୍ରାଇମ୍। ସବୁ ଜାଗାରେ ଇ କ୍ରାଇମ୍ ନ। କ୍ରାଇମ୍। ଯେନ୍ତା ହେଇଗଲା, ପୁରା, ପୁରା କ୍ରାଇମ୍ ବଢ଼ିଗଲାନ। ଇ କ୍ରାଇମ୍ ଯେନ୍ ବଢ଼ିଯାଇଛେ ନାଇଁ କେଁ, ଇଟାକେ ଆମେ ଦବାବାକେ ପଡ଼ବା। ବେସ୍। ପହେଲା ତ ସେ ଆମେ ବର୍ଷେ ହେଲା ନା ସେ ଡମରୁକେ ଖୁଜୁଛେ, ତାକେ ଥାପ ନି ପାବାର, କ୍ରାଇମ୍ କାଣା ତୁଇ ବନ୍ଦ କରବୁ? ସେ ଡମରୁ ଖୁଜିଆ କେ ତ ଆଜି ଯେନ୍ତା କଲେ ବି ତାକେ ଧରମା। ଡମରୁ କେନ୍ ଡମ ଡମ କରି କରି ଚାଲିଗଲା, ତାର୍ ଥାପ ନି ପାଏବା। କେନେ ଥିବା ସେ ଡମରୁ? ଆଜି ତାକେ ପୁରା ସିଓର ଧରମା। ପ୍ଲାନ୍ଟେ ବହରା ଭଲ୍ କରି। ଗୁଟେ ପ୍ଲାନ୍ଟେ କହୁଛେ ଦେଖ। ଯେନ୍ତା କେ କଟାକେ କଟା ହେଇଯାସି, ହଁ, ସେ ଭଲିଆ ଯଦି ଆମେ ମଧୁଆକେ ଧରବାର୍ ଅଛି, ମାନେ କୁଚିଆକେ ଧରବାକେ ହେଲେ ଆମକେ ବି ମଧୁଆ ବନିକ ଯିବାକେ ପଡ଼ବା। ବେସ୍, ଗୁଡ୍ ଆଇଡିଆ। ଏନ୍ତା କରୁ, ଡମରୁ ଗଲା ଶନି ପାଏ। ଏନ୍ତା କର୍ମା ନା। ମୁତି ଦେଲା। ଗୁଟେ ଥାପଡ଼ ଦେନି, ମୁତି ଦେଲା। ଯଦି ଆର୍ ଗୁଟେ ଥାପଡ଼ ଦେଲା କିନି, ହଗି ଦେଇଥିତା। ପୁରା ରେ। ଚଲ୍। ଏ ଚଲ୍।